ଆପଣମାନଙ୍କର ବହୁତ ସାରା କମେଣ୍ଟ ଥିଲା ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ବିଷୟରେ କିଛି ଭିଡ଼ିଓ ବନାହ ବୋଲିକରି। ବିନା ଅପଡେଟ୍ ଆର୍ ବିନା ପ୍ରମାଣରେ ତ କୌଣସି ଭିଡ଼ିଓ ବନେଇ ନାଇଁ ହୁଏ। କାଁ ଯେ ଆପଣ ଫାର୍ଷ୍ଟ ଟାଇମ୍ ଦେଖବେ, ନେକ୍ସଟ ଟାଇମ୍ ନାଇଁ ଦେଖନ୍, ସେ କଥାକେ ସବୁବେଲେ ସୋର୍ ପଡ଼ସି। ତ ସେଥିଲାଗି ପ୍ରମାଣ ଥିଲା ପରେ ଏକା ମୁଇଁ ଭିଡ଼ିଓ ବନାସି। ତ ଆଜିର ଭିଡ଼ିଓରେ ଆପଣମାନେ ଜାନବାକେ ପାଇବେ ସବୁ ଜିଲ୍ଲାର ପେମେଣ୍ଟ, କେନ୍ ଜିଲ୍ଲାରେ କେତେ ବାନ୍ଧିଛନ୍, ସବୁ ଡିଟେଲ୍ ଆଜି ମୁଇଁ ଆପଣକେ ଭିଡ଼ିଓ ମାଧ୍ୟମରେ ଜଣାବି, ଯେନ୍ଟାକି ଆପଣମାନେ ନିଜର ମୋବାଇଲରେ କରିପାରବେ। ଆପଣକେ ପଇସା ଦେବାକେ ନାଇଁ ପଡ଼େ, କୌଣସି ସେଣ୍ଟରକେ ଯିବାକେ ନାଇଁ ପଡ଼େ। ତାର୍ ଲିଷ୍ଟଟା ଆପଣମାନେ ନିଜର ମୋବାଇଲରେ ଆରାମସେ ଦେଖିପାରବେ ଆଜ୍ଞା। ପହଲା ଆପଣଙ୍କର ମୋବାଇଲରେ କ୍ରୋମ୍ ବ୍ରାଉଜର ଅନ୍ କରିଦେବେ। କ୍ରୋମ୍ ବ୍ରାଉଜର ଅନ୍ କରିସାରିଲା ପରେ ଆପଣମାନକେ ଲେଖିବେ ଫସଲ ବୀମା। ଏତ୍କି ଲେଖିକରି ନିଜର ମୋବାଇଲରେ ଆପଣମାନେ ସର୍ଚ୍ଚ କରବେ। ସର୍ଚ୍ଚ କରିସାରିଲା ପରେ ଏଇଭଳିଆ ଇଣ୍ଟରଫେସଟା ଆପଣଙ୍କର ମୋବାଇଲରେ ପଲେଇ ଆସବା। ପଲେଇ ଆସଲା ପରେ ତଲକେ ଟିକେ ପଲେଇ ଆସବେ ଆଜ୍ଞା। ତଲକେ ଟିକେ ପଲେଇ ଆସଲା ପରେ ତାପରେ ଦେଖିପାରୁଥିବେ PMFBY। ମନେ ରଖନ୍, ଇ ହିସାବେ ଆପଣମାନେ ଟିକେ ଧ୍ୟାନ ଦେଇକରି ଦେଖୁଥନ୍, ମାଇଣ୍ଡ ଟିକେ ଇଆଡ଼େ ସିଆଡ଼େ ନାଇଁ କରନ୍, ସବୁ କିଛି ଜାଣିପାରବେ। ତାପରେ ଦେଖନ୍, ଆପଣଙ୍କର ମୋବାଇଲରେ ଇ ପହଲିଆ ଇଣ୍ଟରଫେସଟା ଆପଣଙ୍କର ପଲେଇ ଆସବା। ଆର୍ ଗୁଟେ କଥା ମନେ ରଖିଥନ୍, ସବୁଠାରୁ ବେଷ୍ଟ ହେବା ଆପଣଙ୍କର ଇ ଯେନ୍ ଥ୍ରୀ ଡଟ୍ ଅଛେ ଆଜ୍ଞା, ମନେ ରଖନ୍, ଇ ଯେନ୍ ଥ୍ରୀ ଡଟ୍ ଅଛେ, ଇ ଯେନ୍ ତରାନେ ଥ୍ରୀ ଡଟ୍ ଅଛେ, ଇନେ କ୍ଲିକ୍ କରବେ। ଇନେ କ୍ଲିକ୍ କରି କରି ଆପଣ ସବୁବେଲେ ଇ ଯେନ୍ ଡେସ୍କଟପ୍ ମୋଡ୍ ଅଛେ ଆଜ୍ଞା, ଡେସ୍କଟପ୍ ସାଇଟ୍, ଇ ସାଇଟ୍ର ଏନ୍ତା କ୍ଲିକ୍ କରିଦେବେ। ଡେସ୍କଟପ୍ ସାଇଟ୍ କଲେ କାଣା କେନେ ଆପଣଙ୍କ କମ୍ପ୍ୟୁଟର ଭଳିଆ ସିଷ୍ଟମ୍ ହେଇଯିବା। ତାପରେ ଦେଖନ୍, ଇନେ ଯେନ୍ଟା କି ଆପଣଙ୍କର ଲେଖା ହଉଛେ ହୋମ୍ ପେଜ୍ ରହିଗଲା, ଡକୁମେଣ୍ଟ ରହିଗଲା, ରିପୋର୍ଟ ରହିଗଲା, ଏନ୍ତା ସବୁ ଜିନିଷ୍ ଆପଣମାନେ ଦେଖିପାରବେ। ଯଦି ଆପଣମାନେ CSCରୁ ବି କରୁଛନ୍ ବୋଲେ ଇ ଜାଗାରେ CSCରେ ବି କ୍ଲିକ୍ କରିପାରବେ। ଏବେ ଆମେ କ୍ଲିକ୍ କର୍ମା କାଣା, ଆଉ ଗୁଟେ ଜିନିଷ୍ ବି ଅଛେ। ଦେଖନ୍, ଆପଣମାନେ ନିଜର ମୋବାଇଲ ନମ୍ବର ଦେଇକରି ଫାର୍ମର କର୍ଣ୍ଣରରେ ବି କ୍ଲିକ୍ କରିପାରବେ। ତାପରେ ଦେଖନ୍, ଇନେ ଅଛେ ଇନ୍ସୁରାନ୍ସ ପ୍ରିମିୟମ୍ କାଲକୁଲେଟର, ଆପଣ କେତେ କାଲକୁଲେଟର କେତେ ଟଙ୍କା ଦେଲେ କେତେ ହେସି ସବୁ ଜାନବେ। ତାପରେ ରିପୋର୍ଟ, ଆପଣ ଇନେ ଜାନଲେ କମ୍ପ୍ଲେନ୍ ବି ଦେଇପାରବେ, ଆପଣଙ୍କର କେତେ ବର୍ଷାରେ କେତେ କ୍ଷତି ହେଲା ସେ ଜାଗାରେ ବି କରିପାରବେ। ତାପରେ ଅଛେ ଦେଖନ୍ ଆପ୍ଲିକେସନ୍ ଷ୍ଟାଟସ୍। ଆପ୍ଲିକେସନ୍ ଷ୍ଟାଟସ୍ ଅଛେ ଇନେ, ଯେନ୍ଟା କି ଆପଣ ଜାନବାକେ ପାଇବେ, ଇନେ ଆପଣ ଜାନବାକେ ପାଇବେ, ଆପଣ ଯେନ୍ CSC ସେଣ୍ଟରରେ ଯେନ୍ ଅନଲାଇନ୍ କରିଛନ୍, ସେ ରସିଦ ଥିବା, ସେ ରସିଦ ଦିକର ଇନେ ନମ୍ବର ଫିଲ୍ଅପ୍ କରିଦେଲେ ବୋଲେ ଆପଣ ଜାନବାକେ ପାଇବେ ଯେ ସେନେ ଆପଣଙ୍କର ଏପ୍ରୁଭ୍ ହେଲା କି ନାଇଁ ହେବା, ସବୁ ଡିଟେଲ୍ ଜାନିପାରବେ। ଇନେ ଟେକ୍ନିକାଲ ଗ୍ରିଭେନ୍ସ ବି ଦେଇଛେ, ଏନ୍ତା ବହୁତ ସାରା ଅପସନ୍ ଅଛେ। ତ ଏବେ ଆମେ କାଣା କର୍ମା, ଆମର୍ ଗାଁର କେତେ ଜଣ କରିଛନ୍ ସବୁ ଡିଟେଲ୍ ଇନେ ଜାନବା ଲାଗି ହେଲେ, କିମ୍ବା ଆପଣଙ୍କ ଗାଁର ବି ଜାନବା ଲାଗି ଚାହୁଁଛନ୍ ବୋଲେ, ତେବେ ଡାସବୋର୍ଡ ଉପରେ ଆପଣମାନେ କ୍ଲିକ୍ କରିଦେବେ ଆଜ୍ଞା। ମନେ ରଖନ୍, ଇ ଡାସବୋର୍ଡ ଉପରେ ଆପଣମାନେ କ୍ଲିକ୍ କରିଦେବେ। ତାପରେ ଅଛେ କଭରେଜ ଡାସବୋର୍ଡ, ଇ ଉପରେ ଆପଣ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଆପଣଙ୍କର ମୋବାଇଲରେ ଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା। ତାପରେ ଦେଖନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସଟା ପଲେଇ ଆଉଛେ, ଯେନ୍ଟା କି ଆପଣଙ୍କର ମୋବାଇଲରେ ବହୁତ ସାରା ଅପସନ୍, ଯାହାକି କେତେ ଆପ୍ଲିକେସନ୍ ଗଲା, କାଣା ହେଲା ଆମର ଇଣ୍ଡିଆରେ, ସବୁ ଡିଟେଲ୍ ଇନେ ଯେନ୍ଟା କି ଆପଣଙ୍କୁ କମ୍ପଲସରି ଦେଖେଇଦେବା। ଦେଖେଇଦେଲା ସାରିଲା ପରେ ଆପଣଙ୍କୁ କାଣା କରା ପଡ଼ବା, ଇ ଭଳିଆ ଇଣ୍ଟରଫେସଟା ଆପଣଙ୍କର ବହୁତ ସାରା ଅଛେ। ଦେଖନ୍, ଇନେ ଚାହିଁଲେ ଥମ୍ବନେଲ୍ ବି କଲର୍ ବି ଚେଞ୍ଜ କରବେ। କଲର୍ ଚେଞ୍ଜ କରବା ଲାଗି ନିଜର ଇ ଯେନ୍ କଲର୍ ଦେଇଛେ, ଇ ହଳଦୀ କଲର୍କେ ବି ଆମେ ଚେଞ୍ଜ କରିଦେଇ ପାରମା। ଇନେ ଦେଖ, ଇ କଲର୍ ବି ନୀଲି କଲର୍ ବି କରିପାରଲୁ। ତାପରେ ଇ ଭଳିଆ, ତାପରେ ଧଲା କଲର୍ କରସି ବୋଲେ ବି ଧଲା କଲର୍ ବି ହେଇପାରବା। ତ ନିଜର ଉପରେ ଦେଖ, ହଳଦିଆ କଲର୍ କରସି ବୋଲେ ହଳଦିଆ ବି ହେଇପାରଲା। ତାପରେ ଆମେ ମୁଇଁ କହୁଛେ ନୀଲି କଲର୍ କରିଦଉଛେ ଏନେ। ତାପରେ ଦେଖନ୍, ଆଉ ଗୁଟେ ଅପସନ୍ ରହିଲା, ଯେନ୍ଟା କି ଷ୍ଟେଟ୍ ୱାଇଜ୍ ରିପୋର୍ଟ। ମନେ ରଖନ୍, ଷ୍ଟେଟ୍ ୱାଇଜ୍ ରିପୋର୍ଟ। ଇନେ ଆପଣକେ କ୍ଲିକ୍ କରିଦେବେ ଆଜ୍ଞା। ଇନେ କ୍ଲିକ୍ କରି ସାରିଲା ପରେ ଆପଣଙ୍କର ମୋବାଇଲରେ ଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା। ତ ପହଲା ଦେଖନ୍, ଆପଣଙ୍କର ଲେଖା ହେଇଛେ 2022। ଆପଣକେ ଇନେ କାଣା କରବା ଲାଗି ଚାହୁଁଛନ୍, ଆପଣ କେତେ ମସିହାର ଦେଖବା ଲାଗି ଚାହୁଁଛନ୍, ସେଟା ଆପଣମାନେ କ୍ଲିକ୍ କରବେ। ଦେଖନ୍, ଆମେ କେତେ ମସିହାରୁ ଦେଖାଉଛେ, ଯାହାକି 2000 ଆମର ଗଲା 18 ମସିହା, 18ରୁ 19, 20, 21, 22, 23 ପତେ ଯାହାକି ଆପଣକେ ଦେଖାଉଛେ ଆଜ୍ଞା। ତ ଏଇ ହିସାବେ ଆପଣମାନେ ସିଲେକ୍ଟ କରବେ, ଆପଣଙ୍କର କେନ୍ଟା କେତେ ମସିହାରେ କହୁଛନ୍। ଯେହେତୁ ମୁଇଁ ଏବେ 2023ରେ କ୍ଲିକ୍ କରବି। ତାପରେ ଦେଖନ୍, ଇନେ ଯେନ୍ଟା କି ଆପଣଙ୍କର ଲେଖା ଅଛି ଖରିଫ, ମନେ ରଖନ୍, ଇ ଯେନ୍ ଖରିଫରେ ଆପଣ କ୍ଲିକ୍ କରବେ। ଇନେ ଖରିଫ ଋତୁର ଦେଖବା ଲାଗି ଚାହୁଁଛନ୍ ନା ରବି ଋତୁର ଦେଖବା ଲାଗି ଚାହୁଁଛନ୍? ଏବେ ଯେହେତୁ ରବି ଋତୁର ଆମେ ଦେଖବା ଲାଗି ଚାହୁଁଛୁଁ, ଯେହେତୁ ଆମେ ମୁଗ୍ ବିରି ବିହନଟା କରିଛୁଁ, ତ ମୁଗ୍ ବିରି ବିହନରେ ଆମେ କେତେ ଆମର ପଞ୍ଚାୟତରେ ଯାଇଛେ, ସବୁ ଡିଟେଲ୍ ମୁଇଁ ଇନେ ଦେଖବା ଲାଗି ପାଇବି। ତାପରେ ଦେଖନ୍, ଇନେ ଅଛେ କାଣା ନେ PMFBY, ଇ ଉପରେ ଆମେ କ୍ଲିକ୍ କର୍ମା, ଇ ଉପରେ ଆମେ କ୍ଲିକ୍ କର୍ମା। ପ୍ରଧାନମନ୍ତ୍ରୀ ଫସଲ ବୀମା ଦେଇଛେ କରବେ, ଯେନ୍ଟା କି PMFBY, ଇ ଉପରେ ଆପଣଙ୍କର ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ହେଇଯିବା। ତାପରେ ଇ ଭଳିଆ ଇଣ୍ଟରଫେସଟା ଆପଣଙ୍କର ପଲେଇ ଆସବା ଆଜ୍ଞା। ପଲେଇ ଆସଲା ପରେ ଦେଖନ୍, ଆମର ଓଡ଼ିଶାରେ 30ଟା ଜିଲ୍ଲା ବତଉଛେ, ଯାହାକି ସବୁ କେନ୍ଦ୍ର କେତେ ଜିଲ୍ଲାରେ କାର୍ଯ୍ୟକାରୀ ହଉଛେ, ସବୁ ବତଉଛେ। ତାପରେ ଅଛେ ଦେଖନ୍, ଇ ଟାଇପ୍ର ଆପଣ କେତେ କରିଛନ୍, କାଣା କରିଛନ୍, ସବୁ ଡିଟେଲ୍ ଏନ୍ତା ଗୁଟା ଗୁଟା କରି ସବୁ ଆପଣଙ୍କର ସବୁ ବାହାରି ଯିବା ଆଜ୍ଞା। ଆମର ଓଡ଼ିଶାରେ ଫାର୍ମର ଲେଡ଼ିଜ୍ କେତେ ଜଣ ଅଛନ୍, OBC caste କେତେ ଜଣ କରିଛନ୍, ST କେତେ ଜଣ କରିଛନ୍, ସବୁ ଡିଟେଲ୍, ଯାହାକି ST, SC, OBC, general ସବୁ ଇନେ ଯେନ୍ଟାକି ଜାଣିପାରବେ, ଲୋନି ଲୋନ୍ ନୁନି ସବୁ ଜାଣିପାରବେ। ତ ସେଥିର୍ଲାଗି ଆପଣ କାଣା କରିବାକୁ ପଡ଼ବା, ଇ ଯେନ୍ ସାଇଡ଼୍ରେ ଆପଣ ଡେବିଟ୍ ସାଇଡ଼୍ରେ 9 ନମ୍ବର ଅପସନ୍ ରହୁଛେ, ଯେନ୍ଟାକି ଆପଣଙ୍କର ଓଡ଼ିଶା, ଓଡ଼ିଶା ଉପରେ ଆପଣ କ୍ଲିକ୍ କରବେ। କ୍ଲିକ୍ କରିସାରିଲା ପରେ ଏଇ ଭଳିଆ ଇଣ୍ଟରଫେସ୍ଟା ଆପଣଙ୍କର ପଳେଇ ଆସବା। ତାପରେ ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ଡିଷ୍ଟ୍ରିକ୍ଟ ନେମ୍ ଦଉଛେ। ପହଲା ଦେଖିପାରୁଥିବେ ଆପଣ ଡିଷ୍ଟ୍ରିକ୍ଟ ନେମ୍, ତାପରେ ଅଛେ ଇନ୍ସୁରାନ୍ସ, ଫାର୍ମର, ଆପ୍ଲିକେସନ୍, ସବୁ ଏନ୍ତା ଡିଟେଲ୍ ଆପଣମାନେ ଗୁଟେ ଗୁଟେ କରି ସବୁ ପାଇପାରବେ। ତ ତାପରେ ଆମେ କାଣା କର୍ମା, ଆପଣଙ୍କର ଯଦି ଦେଖବେ ଆପଣଙ୍କର ବ୍ଲକରେ, ସରି, ଆମର ଆପଣଙ୍କର ଜିଲ୍ଲାରେ କେତେ ଜଣ ଚାଷୀ କରିଛନ୍, କାଣା କରିଛନ୍, ସବୁ ଡିଟେଲ୍ ଇନେ ଗୁଟେ ଗୁଟେ କରି ସବୁ ଲେଖା ହେଇଛେ। ତ ଏବେ କାଣା କରବେ ନା, ଆପଣଙ୍କର ଜିଲ୍ଲାରେ, ଆପଣ ଯେନ୍ ଜିଲ୍ଲାରେ ବିଲଙ୍ଗ କରୁଛନ୍, ସେ ଜିଲ୍ଲାରେ ଆପଣ କ୍ଲିକ୍ କରିଦେବେ। କ୍ଲିକ୍ କରିସାରିଲା ପରେ ଆପଣଙ୍କର ମୋବାଇଲରେ ଇ ଭଳିଆ ରିଡାଇରେକ୍ଟ ହେଇଯିବା। ଆଜ୍ଞା ଦେଖୁନ୍, ଆପଣଙ୍କର ପଳେଇ ଆସବା ବ୍ଲକ ନେମ୍। ମନେ ରଖୁନ୍, ଇନେ ଯେନ୍ଟାକି ବ୍ଲକ, ଆପଣଙ୍କର କେନ୍ ବ୍ଲକ ଅଛେ, ଆପଣଙ୍କର ବ୍ଲକରେ କେତେ ଲୋକ୍ ଚାଷୀ ଅଛନ୍, କେତେଟା ଚାଷୀ କରିଛନ୍, ପ୍ରିମିୟମ୍ କେତେ ଦିଛନ୍, ସବୁ ଡିଟେଲ୍ ଏନ୍ତା କରି ଆପଣଙ୍କର ସବୁ ଜାଣିପାରବେ। ଇନେ ଦେଖୁନ୍, ଆପଣଙ୍କର ବ୍ଲକରେ କେତେ ମେଲ୍ ଅଛନ୍, କେତେ ଫିମେଲ୍ ଅଛନ୍, କେତେ ST, SC, OBC, general କେତେ ଦିଛନ୍, ସବୁ ଏନ୍ତା ଗୁଟା ଗୁଟା କରି ଆପଣମାନେ ସବୁ ଆପଣଙ୍କର ମୋବାଇଲରେ ବାହାରି ଯିବା ଆଜ୍ଞା। ତାପରେ ଦେଖୁନ୍, ଆପଣଙ୍କର ଯେନ୍ ବ୍ଲକ ଥିବା, ଇ ସାଇଡ଼୍ରେ ଆପଣ ଦେଖିପାରୁଥିବେ 1, 2, 3, 4, 5 ଲେଖା ହେଇଛେ। ଆପଣ ଇ ଜାଗାରେ ଯେନ୍ଟା ଆପଣଙ୍କର ବ୍ଲକ ଅଛେ, ସେ ବ୍ଲକରେ ଆପଣ କ୍ଲିକ୍। ଇ ବ୍ଲକ ମାନକେ କ୍ଲିକ୍ କରିସାରିଲା ପରେ ଇନେ ଇ ଭଳିଆ ଇଣ୍ଟରଫେସ୍ଟା ପଳେଇ ଆସବା, ଯାହାକି ଆପଣଙ୍କର ପଞ୍ଚାୟତ ପଳେଇ ଆସବା। ମନେ ରଖୁନ୍, ଆପଣଙ୍କର ପଞ୍ଚାୟତ, ଇନ୍ସୁରାନ୍ସ, ଯାହାକି ଲ୍ୟାଣ୍ଡଲେସ୍, ସବୁ ଫାର୍ମର, ଏନ୍ତା ଡିଟେଲ୍ ସବୁ ଗୁଟେ ଗୁଟେ କରି ଆପଣମାନେ ଆରାମସେ ଇଜିଲି କାଢ଼ି ପାରବେ। ତାପରେ ଆପଣଙ୍କର ଦେଖୁନ୍, ଇନେ ଯେନ୍ଟା ଆପଣଙ୍କର ପଞ୍ଚାୟତ ଅଛେ, ଆପଣଙ୍କର ବ୍ଲକ ତ କଲେ, ତାପରେ ଯେନ୍ ପଞ୍ଚାୟତ ଅଛେ, ସେ ପଞ୍ଚାୟତକେ ଆପଣ ବାଛି ନେବେ, ଆପଣଙ୍କର ପଞ୍ଚାୟତରେ କେତେ ଜଣ ବୀମା ଇନ୍ସୁରାନ୍ସ କରିଛନ୍। ତ ଆପଣଙ୍କର ଯେନ୍ ଗାଁ ଥିବା, ସେ ଗାଁଟା ଆପଣମାନେ ଇନେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଇ ଭଳିଆ ଇଣ୍ଟରଫେସ୍ଟା ପଳେଇ ଆସବା। ଦେଖୁନ୍, ଆମର୍ ଗାଁରେ ଯାହାକି ଟୋଟାଲ ଯଦି ଦେଖମି ବୋଇଲେ ଆଜ୍ଞା, ଟୋଟାଲ ଦୁଇଟା ଚାଷୀ କେବଳ କରିଛନ୍, ଯାହାକି ଦୁବେନ ଗାଁ ଜମିରେ ଅଛେ ଦୁଇ ଜଣ କରିଛନ୍, ପୋଡ଼ବାଙ୍ଗିରେ ଯାହାକି ଆପଣଙ୍କର ଗଲା 10 ଜଣ କରିଛନ୍, ଇ ଟାଇପ୍ର। ତାପରେ ଅଛେ ଦେଖୁନ୍, ଆମର୍ ପ୍ରିମିୟମ୍ କେତେ ଦିଛନ୍, ସବୁ ଡିଟେଲ୍, ଯେନ୍ଟାକି ଷ୍ଟେଟ୍ ପ୍ରିମିୟମ୍, ଗୋ ପ୍ରିମିୟମ୍, ସବୁ ଏନ୍ତା ପ୍ରିମିୟମ୍ ଆପଣମାନେ କେତେ ଦିଛନ୍, କେନ୍ କେନ୍ କାଷ୍ଟର କରିଛନ୍ ନା, ଇନେ ଲେଖା ହେଇଛେ ଦେଖ, ମାତ୍ର OBCର କେବଳ ଦୁଇଟା ଜଣ, ଆମ ଗାଁରେ ଦୁଇ ଜଣ କରିଛନ୍। ତାପରେ ଅଛେ ତିନ୍ ଜଣ, ଯେନ୍ଟାକି ଇଟା ମୋର୍ ସଙ୍ଗେ ଦୁଇ ଜଣ ଆଜ୍ଞା, ଅଲଗା ଲୋକ୍ ନାଇଁ କରବା ଇ ଜାଗା। ବାପାର୍ ନାଁରେ, ମୋର୍ ନାଁରେ ଦୁଇ ଜଣ ଏକା କରିଛୁଁ ଇ ଜାଗାରେ। ତାପରେ ଦେଖୁନ୍, ଇନେ ଯେନ୍ଟାକି ଅଛେ ଓଦର, ଏନ୍ତା ହିସାବେ ଆପଣଙ୍କର ଗାଁର ଲିଷ୍ଟ ମାନେ ବି ଦେଖିପାରବେ। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା ଯେ ପଇସା କେ ପେମୁ ବୋଲିକରି, କିନ୍ତୁ ପଇସା ପାଇବାଟା ଆଜ୍ଞା ଦେଖୁନ୍, ଏବେ ପଇସା ନାଇଁ ମିଲେ। ଏବେ ଯାହାକି ରବି ଋତୁର ଯେନ୍ ମୁଗ୍ ବିରି ବିହନ ଚାଷୀ ଭାଇମାନେ କରିଥିଲେ, ତାଙ୍କରଟା ଯେନ୍ଟାକି ପୋର୍ଟାଲରେ ଏବେ ଅପଡେଟ୍ ହେଇଗଲାନା। କେନ୍ ପଞ୍ଚାୟତରେ କେତେ ହେଇଛେ, କେନ୍ ଜିଲ୍ଲାରେ କେତେ ହେଇଛେ, କେନ୍ ଷ୍ଟେଟ୍ରେ କେତେ ଚାଷୀ କଲେ, ସବୁ ଡିଟେଲ୍ ଯେନ୍ଟାକି ପୋର୍ଟାଲରେ ଅପଡେଟ୍ ହେଇଛେ। ପଇସା ଯଦି ଆମେ ଆଲୋଚନା କରମୁ, କେବକେ ପଇସା ଆସବା? ପଇସା ତ ଆଜ୍ଞା ଏବେ ଦେଖୁନ୍, ଏବେ ଯେନ୍ଟାକି ଆରମ୍ଭ କରାଯାଇଛେ, ପଇସା ଏବେ ନାଇଁ ଆସେ ତାଲ୍। ପଇସା କେବଳ ଆପଣଙ୍କର ଜୁନ୍ରୁ ଜୁଲାଇ ମାସ ଭିତରେ ଏକା ଆପଣଙ୍କର ପଇସା ଆସବା। ଯେହେତୁ ଇ ବୀମା ଇନ୍ସୁରାନ୍ସ କରି କରି ଆଜକେ ବି ଆମେ 4-5 ବର୍ଷ ହେଲା ବୀମା ଇନ୍ସୁରାନ୍ସ କରୁଛୁଁ, ଆର୍ ଆପଣମାନେ ଯଦି ଆମର ପୁରୁଣା ସବସ୍କ୍ରାଇବର ବୋଲେ ନିହାତି ଜାଣିଥିବେ ପଇସା କେନ୍ ମାସେ ଆଏସି ବୋଲିକରି। ବି ଜୁନ୍ ଜୁଲାଇ ମାସ ଏକା ହେଇପାରବା। ଖରିଫ ଋତୁ ବି ଇ ଭଳିଆ କ୍ରପ୍ କଟିଂ ହେସି। ଇନେ ଗୁଟେ ଦୁଇଟା ଡିଫରେନ୍ସ ରହିସି ଆଜ୍ଞା। ଦେଖୁନ୍, ପହଲା ଡିଫରେନ୍ସ ହେଲା ଆପଣଙ୍କର ରବି ଋତୁର ଆଲୋଚନା କର୍ମା। ରବି ଋତୁ ହଉଛେ ଆପଣଙ୍କର ମୁଗ୍, ବିରି, ବିହନ ଯାହା କରିଛନ୍, ସେ ହିସାବେ ଆପଣ କ୍ଲେମ୍ କରିପାରବେ। ଯାହାକି ଆପଣଙ୍କର ଏରିଆରେ କେତେ କ୍ରପ୍ କଟିଂ ହଉଛେ, ମାନେ ଆପଣଙ୍କର ବ୍ଲକରେ ରବି ଋତୁ ଲାଗି ଆଜ୍ଞା। ଆରୁ ଖରିଫ ଋତୁ ଲାଗି ଯଦି ଦେଖମା, ତେବେ ତାହେଲେ ପଞ୍ଚାୟତ ୱାଇଜ୍ ଆପଣକେ ପେମେଣ୍ଟ ଦିଆଯିବା। ଆପଣଙ୍କର ପଞ୍ଚାୟତରେ କେତେଟା, ଗୁଟେ ଗୁଟେ ଗାଁକେ ଦୁଇଟା ଲେଖା ଜାଗାକେ ଆପଣଙ୍କର କ୍ରପ୍ କଟିଂ ହେବା, ଗୁଟେ ଗାଁର ଦୁଇଟା ଜାଗା ପ୍ଲଟ୍କେ, ଦୁଇ ତିନିଟା ପ୍ଲଟ୍କେ କ୍ରପ୍ କଟିଂ କରବେ। ଆର୍ ସେ ଆଜ୍ଞା ମାନେ ଆସିକରି ଏ ପତେ ବି କ୍ରପ୍ କଟିଂ ଚାଲିଛେ ତାଲ୍ ଅଲରେଡ଼ି। ଯଦି ଦେଖମା, ତେବେ ତାହେଲେ ଆମର ଓଡ଼ିଶାରେ ଅଧା ଏରିଆରେ ବି କ୍ରପ୍ କଟିଂ ଏ ପତେ ନାଇଁ ସରବା ତାଲ୍, ଏବେ ପତେ ଚାଲିଛେ। ତ ସେ କ୍ରପ୍ କଟିଂ ମାନେ ସବୁ ସରଲା ପରେ ଏକା ଆପଣଙ୍କର ପେମେଣ୍ଟ ଆବା। ତ ଇଟା ଥିଲା ଯେନ୍ଟାକି ଆମର, ମୁଇଁ ଭିଡ଼ିଓଟା କାଏଁ ଲାଗି ଆପଣଙ୍କର ବନାଲି ନା, ଏବେ ଯେନ୍ଟାକି ଆମର ପୋର୍ଟାଲରେ ଅଲରେଡ଼ି କେତେ ଚାଷୀ କରିଛନ୍, ସବୁ ଡିଟେଲ୍ ଯେନ୍ଟାକି ପୋର୍ଟାଲରେ ସବୁ ମେନସନ୍ ହେଇଗଲାନା। ତ ଆପଣମାନେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଛନ୍ ମିସ୍କେ ଆପଣମାନେ ଜାନବା ଦରକାର ଯେ ଆମର ଓଡ଼ିଶାରେ କେତେ ଲୋକ୍ ବାନ୍ଧିଛନ୍, ଆପଣ ଗାଁରେ କେତେ ଲୋକ୍ ବାନ୍ଧିଛନ୍ ବୀମା ଇନ୍ସୁରାନ୍ସ ପ୍ରିମିୟମ୍, ସବୁ ଏନ୍ତା ଡିଟେଲ୍ ଆପଣମାନେ ଜାଣିଥିବା ଦରକାର।